ବାଇଗନ୍ ପୁଡ଼ା, ଇଟା ପିଆଜ୍, ରସୁନ୍, ଶୁଖା ମର୍ଚି, ଇଟା ବରି ଛାନି ଦଉଛେଁ। ଆଉ ଆଜକା ଦାଏଲ୍ ନି ବନଉ, ଇଟା ବନାମା, ସାରୁ ଆଉ ଆଲୁ ସିଝେଇଛେଁ, ଝୋଲ୍ ବନାମା। ଇଟା ହେଲା, ଇଟା ମାନେ ଦେଖୁନ୍, ତେଲ୍ ଦେଇଦେଲି, ପଞ୍ଚଫୁଟନ୍ ଦେଇଦେଲି, ପିଆଜ୍ ଦେଇଦେଲି, ଆଉ ଇଟା ପାତଲ୍ଘଣ୍ଟା ପକେଇଦେଲି, ସିଝଲା। ତାରପରେ ପକେଇଦେମା ଇଟା ବାଇଗନ୍କେ, ବାଇଗନ୍ ପକେଇଦେମା, ଟିକେ ଭାଜ୍ମା। ତାରପରେ ପକେଇଦେମା ଇଟା ଟିକେ ଠେସୁଁ। ତ ଏଥି ପକେଇଦେମା ବଡ଼ିକେ ଟିକେ ଚୁରିକିନା। ଆଉ ତାରପରେ ଇଟା ଭାଜିଦେମା ପୁରା ସଫ୍ଟ ହେବା ଯାକ। ଦେଖୁନ୍, ହେଇଗଲା ଚଟପଟା ବାଇଗନ୍ ଭର୍ତ୍ତା। ତାରପରେ ଇଟା ମୁଇଁ ମସଲା ରେଡ଼ି କରିଦେଲି, ପିଆଜ୍, ରସୁନ୍ ଆଉ ଜିରା ଟିକେ ଦେଇକିନା। ଏଟା ତେଲ୍ ଗରମ ହେଇଗଲା। ହଲ୍ଦି ପକେଇଦେଲି, ତାରପରେ ପକେଇଦେମା ଏଟା ସ୍ୱାଦ ଅନୁସାରେ ନୁନ୍, ଘାଟି ଦେମା। ତ ଏଟା ମସଲା କଷି ହେଇଗଲା, ତାରପରେ ଏଟା ତେଲ୍ ଦେଇଦେଲି ନ, ଇଥି ଭାଜମା ଏଟା ସିମ୍ପଲ୍ ତରିକାନେ ବନ୍ଧାକୋବି, ଯେନ୍ ପତ୍ରକୋବି ବା ବନ୍ଧାକୋବି ଯେନ୍। ତାରପରେ ଏଥି ପକେଇଦେମା ପାତଲ୍ଘଣ୍ଟା। ଏଥି ଆମୁଲ୍ ଦେଲେ ବି ହେସି, ଆଉ ଏଥରଟା ନି ଖୁଜେ ବେଲେ ଆମୁଲ୍ ନି ଦେବି ପିସେ, ପଛେ ଏଟା ହେଲା ହେଲେ ଦେବି ପିସେ। ନୁନ୍ ଟିକେ ପକେଇଦେମା। ତ ଏଇଟା ଦେଶୀ ଚିଲି ପାଉଡ଼ର ଟିକେ ଦେଲି, ହଳଦୀ ଟିକେ ଦେଲି। ଏଟା ଫିର୍ ପାତଲ୍ଘଣ୍ଟା ହେଇଗଲାନ, ମସଲା କଷି ହେଇଗଲା। ତାରପରେ ପକେଇଦେମା ଏଇଟା ସିଝା ସାରୁକେ। ତାରପରେ 2-3 ମିନିଟ୍ ଫିର୍ କଷିଦେମା। ତ ଏଇଟା କଷି ହେଇଗଲା। ଆଉ ଚିକି ଇଟା ବାଇଗନ୍ ଭର୍ତ୍ତା ଆଉ ଇଟା ଏ ଭର୍ତ୍ତା ଥି ଇଟା ଖାଇଦେବି ବୋଲଛେ ଭାତ୍। ଏଟା ଦେଖୁନ୍, ଚିକି ଖାଉଛେ। ଇଟା ଭାତ୍, ଇଟା ବାଇଗନ୍ ଭର୍ତ୍ତା, ଇଟା ସାରୁ ଝୋଲ୍। ସାରୁ ଭର୍ତ୍ତା ମାନେ ଝୋଲ୍ ନି ବନେଇଥାଇ, ଏଟା କଷାଟା, ସାରୁର ମାନେ ଚିଟକା କଷାଟା କେନ୍ତା ଲାଗୁଛେ ଯେ ଇଟା କହ ଟିକେ। ଚିକି ଦାଏଲ୍ ପଛେ ନି ଖାଏ, ଆଉ ସାରୁ ଥି କେନ୍ତା ଖାଇ ଦଉଛେ ଦେଖୁନ୍, ଗୋବୋ ଗୋବୋ, ପୁରା ଆଙ୍ଗୁଠି ଚାଟିକିରି। ଦେଖୁନ୍, ଦେଖୁନ୍, କେନ୍ତା ଆଙ୍ଗୁଠି ଚାଟୁଛେ ଦେଖୁନ୍। ହେଥିର୍ଲାଗି ଦାଏଲ୍ ନି ରାନ୍ଧଲି, ସବୁଦିନେ ଦାଏଲ୍ ରାନ୍ଧଲେ ବି ଖାଆତନି। ପୁରା ବଢ଼ିଆ ଲାଗୁଛେ। ଆଉ ଆପଣମାନେ ବି ଖାଇବାର ମଜା ନଉନ୍ ଏନ୍ତା ବନେଇକିନା। ଶୀତ୍ ମାସେ ଏନ୍ତା ସାରୁ ଝୋଲ୍ ଖାଇଲେ କିନି ବଢ଼ିଆ ଟେଷ୍ଟ ଲାଗ୍ସି ଗରମ ଭାତେ। ଆମର ଷ୍ଟାଇଲ୍ ହଉଛେ ରିଲ୍ ବନାବା। ଆଉ ଏଟା ଦେଖମା କେନ୍ତା ବଲକି ଗଲା ଯେ, ଇସ୍ ସାଲା ରେ, କେତେ ସୁନ୍ଦର। ଦେଖୁନ୍, ସାରୁ ଝୋଲ୍ କେନ୍ତା ବଲକି ଗଲା ଯେ ଏଟା। ଦେଖୁନ୍। ତାରପରେ ଏଥି ପକେଇଦେମା ଧନିଆ ପତର୍ ଟିକେ। ତ ବନ୍ଦ କରିଦେମା ଗ୍ୟାସ୍କେ। ମୁଇଁ ଫିର୍ ଏଟା ଚେଞ୍ଜ କରିଦେଲି। ହଇ, ଏଟା ଫିର୍ ଆମର୍ ବନ୍ଧାକୋବି ଭଜାଟା ଯେନ୍ ସେ କଢ଼େଇ ଥି କରିଥିଲି, ତାରପରେ ଏଟା ଗୁରୁକେ ଦେଇଛେଁ। ସେ ଗୁରୁ କଢ଼େଇ ଥି କି ତଲି ଧରିଦେସି, ତ ସେଥିର୍ ଲାଗି ମାନେ ରହିଲା। ତାରପରେ ଏଟା ହେଲା ଇଭିନିଂ ଟାଇମ୍ ନେ। ଆଉ ଏଇ ଭିଡ଼ିଓଟା ହଉଛେ ଦୁଇ ଦିନର ଭିଡ଼ିଓ ଅଛେ ଟିକେ ଟିକେର। ଆଉ ଏଟା ଗୁଡ୍ ଇଭିନିଂ, ମାନେ ଏଟା ଚାଉଲ୍ ବତରାଲି। ଏଟା ଆମର ଅରୁଆ ଚାଉଲ୍ ଆଉ ବିରି ମୁଆଁ ପିଠା କରବାର୍ ଲାଗି। ମୁଆଁ ପିଠା କରବାର୍ ଲାଗି ଏଇଟା ମୁଇଁ ବତରେଇ ଦେଲି। ଆଉ ତାରପରେ କିନି ମୁଇଁ ଆର୍ ଦିନ ହେଟା ପିଠା ନି ବନେଇ, ଟିକେ ଟିକେ। ସେଟା ସକାଲର୍ ଭିଡ଼ିଓ ଏ, ଆଉ ଏଇଟା ବେଲବୁଡ଼ାର୍ ଭିଡ଼ିଓ ଏ। ପନିପରିବାଟା ସକାଲର୍ ଭିଡ଼ିଓ ଏ, ଆଉ ଚାଉଲ୍ ବତଲାଟା ବେଲବୁଡ଼ାର୍ ଭିଡ଼ିଓ ଏ। ଆଉ ତାରପରେ ମୁଇଁ ଆଉ ଏଇଟା ରାତି ବତରେଇ ଦେଲି। ଦେଖୁନ୍ ତ, ବିରି ଯେତିକି ମାନେ ଆମର୍ ଚାଉଲ୍ଟା ଟିକେ କମ୍ ଦେଇଛେଁ, ଆଉ ବିରିଟା ଅଧିକା ଦେଇଛେଁ। ବତରେଇ ଦେଲି, ଦୁଇଥର ତିନି ଥର ଧୁଇଦେଲି। ତାରପରେ ମୁଇଁ ଇଟା ବତରେଇ ଦେଲି। ବତରେଇ ଦେଲା ପରେ ଆଉ ମୁଇଁ ସେନୁ ରାତି ଶୁଇଲି। ଶୁଇଲା ପରେ, ହଁ, ଇଟା ଫେର୍ ସେ ମର୍ଣ୍ଣିଂ ହେଲା। ମର୍ଣ୍ଣିଂ ହେଲା ପରେ ମୁଇଁ ଇଟା ଫେର୍ କୁଦ୍କେ ମାନେ ପିସେଇଦେଲି, ଗ୍ରାଇଣ୍ଡିଂ କରିଦେଲି ଅରୁଆ ଚାଉଲ୍ ଆଉ ବିରିକେ। ତାର୍ପରେ ଇଟା ମୁଇଁ ସକାଲେ ବି ପିଠାଟା ନି କରି ଆଉ ରାତି ଆମର୍ ପ୍ରଥମାଷ୍ଟମୀ ଦିନ ରାତି ମୁଇଁ କରିଥିଲି। ତ ରଖିଦେଲି ଇଟା, ମାନେ ଇଏ କରିଦେଲି, ଫେଟି ଦେଇକିନା, ଢାପିକିନା ରଖିଦେଲି। 7 ବଜେ ଗ୍ରାଇଣ୍ଡିଂ କରିଥିଲି ଆଉ ଫେର୍ ଉପର ବେଲା 6 ବଜେ କଲି। ଆଉ ଏଇଟା ଦେଖୁନ୍, ସକାଲେ ଫେର୍ ଆମର୍ ଏଟା ଧାନ୍ ବାନ୍ଧବାର୍ ଲାଗି କରୁଥିଲୁ ଆମର୍ ତାଲପତ୍ତିର। ତାରପରେ ଏଟା ଫେର୍ ଦେଖୁନ୍, ଇଭିନିଂ ଟାଇମ୍ରେ ଫେର୍ ଇଟା ମୁଇଁ ଗୁଡ଼୍ ଦେଇଦେଲି। ଗୁଡ଼୍ଟା କିନି ଟିକେ ମଇଲା ମଇଲା ଥିସି କିନି, ଗୁଡ଼୍କେ ପାଏନ୍ଟା ଛାନି ଟିକେ ବଲକେଇ ଦେଲି। ବଲକେଇ ଦେଲା ପରେ ଛାନିଦେଲି ଆଉ ଫେର୍ ଦେଇଦେଲି। ଆଉ ଫେର୍ ଅଣ୍ଟ୍ଲା ବେଲେ ହେନୁ ଆମର୍ ନଡ଼ିଆ କୁରାକେ ଯେନ୍ଟା ଥିଲା, ମୁଇଁ ସେଟାକେ ଦେଇକିନା, ତାରପରେ ଯେନ୍ତା ଯେନ୍ତା କରସନ୍ ମୁଆଁ ପିଠା, ସେନ୍ତା ସେନ୍ତା ମୁଇଁ କରଲି। ଆଉ ଥଣ୍ଡା ବି ଲାଗୁଥିଲା ନା ବେଲୁଆ ଟାଇମ୍ ନେ। ଆଉ ଚିକି ଟିକେ ଏଇଟା ଭିଡ଼ିଓ କରୁଛେ। ଟିଉଲ୍ ଟୁଲ୍ଟା ବନେଇ ଦେବି ତୋର୍ ଲାଗି। ଇଥି ଟିକେ ବନେଇଦେବୁ, ଇଥି ତେଲ୍ ଦେଇଦେବୁ। ବସେଇଦେଲା ନା ବଡ଼ ନାଇଁ। କେତେ ପକେଇଛୁ? ଏଥି ପିଠା ପୋଡ଼ି ଦେବା ମା ବୋଲିକିନା ଆଇଛେଁ। ପିଠା ପୁରା। ଅକୁ ବନେଇ ଦେଖମା, କାଁ ହବା? ଆରେ କାଁ କରବୁ? ଖେଲବୁ ବୋଲେ ହେବି। ହଁ, ନି ଖେଲା ମୁଇଁ ଆଜି। କାଢ଼ମା। ଏଇଟା ଚିକିର ଏ ପିଠା। ଦେଖୁନ୍, କେନ୍ତା ସୁନ୍ଦର ସଫ୍ଟ ହେଇଛେ ଯେ ପିଠା। ଦେଖୁନ୍ ପିଠା। ବଢ଼ିଆ ଫୁଲିଛି ଗୋ ମା। ମାଟି ଥି ଏଥି କରିଥିଲା, ଚିକି ମାଟିର୍ ଗିନା ଥି, କେନ୍ତା କେକ୍ ବାଗିର୍ ହେଇଛେ ସଫ୍ଟ। ଆଉ ଏଇଟା ଦେଖୁନ୍, ମୁଇଁ ଇଟା କଦେଲ୍, ମାନେ ଇ ଆମର୍ କାଁ କହେସନ୍ କି, ଇଟା ହଲ୍ଦି ପତର୍ ଥି ଫାଷ୍ଟ କରିଛେଁ। ଆମେ ସରଗି ପତର୍ ଥି କରସୁଁ ଇଟା ପିଠା। ଆଉ ଦେଖୁନ୍ କେତେ ସଫ୍ଟ ବି ହେଇଛେ। ଦେଖୁନ୍ କେତେ ସଫ୍ଟ ହେଇଛେ, ଦେଖୁନ୍। ଆଉ ଏଇଟା ଏଥି ଟିକେ ସେଣ୍ଟ ହେସି ନା, ତ ସେଥିର୍ଲାଗି ମୁଇଁ କରିନି କେବେ। ମୋର୍ ଶାଶ୍ ଥିଲେ ବେଲେ କରିଥିଲେ, ତ ମୁଇଁ ନି କରି। ଆଉ ଚାଲୁନ୍ ଖାଏମା କେନ୍ତା ଲାଗୁଛେ ଯେ। ଚିକି ତ ଗୁଟେ ଖାଏଲାନ, ଗୁରୁକେ ଡାକୁଁ, କାଣା କହେବେ ଯେ। ଭଲ୍ ଲାଗୁଛେ କି ନି ଲାଗ୍ବା ଯେ? ମୁଇଁ ଫାର୍ଷ୍ଟ ଟାଇମ୍ କରିଛେଁ ଏଇଟା ପିଠା, ଗୁରୁକେ ଦେଇଛେଁ ପହେଲା ଖାଇକେ, ଚିକି ଖାଉଛେ। ହଲ୍ଦି ପତର୍ର ପିଠା। କହ ଗୋ। ଆଉ ଚିକି ମୋର୍ ଭ୍ଲଗ୍ ଦେଖୁଛେ। କହ, କେନ୍ତା ଲାଗୁଛେ କହେବ କେନ୍ ଟିକେ? ମୁଇଁ ଛଡ଼େଇ ନି ଦେଇ ତ, ଛଡ଼ଉଛନ୍ ଗୁରୁଟା।